ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ପ୍ରଶାନ୍ତ ଆପଣମାନଙ୍କର ପାସ୍କେ ନେଇକରି ଆସିଛେ ଫେର୍ ଗୁଟେ ନୂଆ ଭିଡ଼ିଓ। ଆଉ ଇ ଭିଡ଼ିଓରେ ଆମେ ଜାନ୍ମା କି ଆପଣମାନଙ୍କର ଫର୍ମ ଯଦି ଅଣ୍ଡର ପ୍ରୋସେସରେ ଥିଲା ଆଉ ଆଧାର ନମ୍ବର not available show କରୁଥିଲା, ତ ଆସନ୍ତା 6 ମାର୍ଚ୍ଚରେ ଆପଣମାନଙ୍କର ଆକାଉଣ୍ଟକେ ସୁଭଦ୍ରା ପଇସା ଆସ୍ବା କି ନାଇଁ ଆସିଜି। ତ ଆପଣମାନକୁ ମୁଇଁ ଅନୁରୋଧ କରୁଛେଁ, ସଠିକ୍ ଇନଫରମେସନ୍ ପାଇବାର୍ ଲାଗି ଆପଣମାନେ ଭିଡ଼ିଓକେ ସ୍କିପ୍ ନାଇଁ କରି କରି ଶେଷ ଯାକ ଦେଖୁନ୍। ଆପଣମାନେ ସମସ୍ତେ ଜାନିଥିବେ କି ଆମର୍ ସୁଭଦ୍ରା ଯୋଜନାରେ ପ୍ରାୟ 1 କୋଟି ମହିଳା ଆବେଦନ କରିଥିଲେ, ଆଉ ସେମାନଙ୍କର ଭିତରୁ 98 ଲକ୍ଷ ମହିଳା ସୁଭଦ୍ରା ଯୋଜନାରେ ଉପକୃତ ହେଇସାରେନ। ଆଉ ବାକି ଯେନ୍ ରହିଯାଇଛନ୍ 1ରୁ 2 ଲକ୍ଷ ମହିଳା, ସେମାନଙ୍କର ଆକାଉଣ୍ଟକେ 6 ମାର୍ଚ୍ଚ 5000 ଟଙ୍କା ଲେଖା ଆସ୍ବାର୍ ଲାଗି ଯାଉଛି। ଯେନ୍ ଯେନ୍ ମା ମାନଙ୍କର ବି ଫର୍ମଟା ଅଣ୍ଡର ପ୍ରୋସେସରେ ଥିଲା ଆଉ ଭୁଲବଶତଃ ରିଜେକ୍ଟ ବି ହେଇଯାଇଥିଲା, ସେମାନଙ୍କରଟା ଆପନେ ଆପ୍ ଫେର୍ ଘାଏ ରିଭ୍ୟୁ ହେଇକରି ସେମାନଙ୍କରଟା ସକ୍ସେସ୍ ହେଇଯାଇଛେ ଆଉ ଏଲିଜିବୁଲ୍ ଲିଷ୍ଟରେ ସେମାନଙ୍କର ନାଁ ଜୁଡ଼ି ଯାଇଛେ। ଆଉ 6 ମାର୍ଚ୍ଚ 2025ରେ 1,70,000 ମହିଳାମାନଙ୍କର ଆକାଉଣ୍ଟକେ 5000-5000 ଟଙ୍କା ଲେଖା ଆସ୍ବାର୍ ଲାଗି ଯାଉଛି। ତ ଆଜ୍ଞାମାନେ, ଆପଣମାନଙ୍କର ଫର୍ମ ଯଦି ଏବଯାକ୍ ଅଣ୍ଡର ପ୍ରୋସେସରେ ଥିଲା କି ଆଧାର ନମ୍ବର not available show କରୁଥିଲା, ଆଉ ଏବଯାକ୍ ଆପଣମାନେ ଯଦି ସୁଭଦ୍ରା ଯୋଜନାର ପଇସା ନାଇଁ ପାଇଥାଇ, ଚେକ୍ କରିଦଉନ୍। କାରଣ ଇହାଚିନି ନୂଆ ଲିଷ୍ଟ ପଲେଇ ଆସିଛେ, ଆଉ ଯେତେ ଲୋକଟା ବି ଅଣ୍ଡର ପ୍ରୋସେସରେ ଥିଲା ଆଉ ଆଧାର ନମ୍ବର not available show କରୁଥିଲା, ସମସ୍ତଙ୍କରଟା ଭେରିଫାଏ ହେଇକରି ସମସ୍ତେ ଏଲିଜିବୁଲ୍ ଲିଷ୍ଟରେ ପଲେଇ ଆସିଛନ୍। ତ ଆପଣମାନେ ବି ନିଜର ମୋବାଇଲ ଥି ନିଜର ଷ୍ଟାଟସ୍ ଚେକ୍ କରିଦଉନ୍, ଆଉ ଆପଣମାନଙ୍କର ନାଁ ଏଲିଜିବୁଲ୍ ଲିଷ୍ଟରେ ଆସୁଛେ କି ନାଇଁ ଆସବାର୍ ଯେ ଆପଣମାନେ ଦେଖିନଉନ୍। ଆଉ ଯଦି ଆପଣମାନଙ୍କର ନାଁ ଏଲିଜିବୁଲ୍ ଲିଷ୍ଟରେ ଆସିଯାଇଛେ, ଆପଣମାନେ ପହେଲା ଯଦି ଏଲିଜିବୁଲ୍ ନାଇଁ ଥାଇ, ତ ଆପଣମାନଙ୍କୁ ଅନୁରୋଧ କରୁଛେଁ, ଆପଣମାନେ ମତେ କମେଣ୍ଟ କରିକି ନିଶ୍ଚୟ ଜଣାବେ। ଆଉ ଦର୍ଶକ ବନ୍ଧୁ, ଆମର୍ ଏଲିଜିବିଲିଟି ଲିଷ୍ଟଟା ଆମେ କେନ୍ତାଇ କରି ଚେକ୍ କର୍ମା, ଚାଲୁନ୍ ଆପଣମାନଙ୍କୁ ମୁଇଁ ସେ ବିଷୟରେ ବତେଇ ଦଉଛେଁ। ମୋର୍ ମୋବାଇଲ ଥି ଦେଖୁନ୍, ସୁଭଦ୍ରା ଯୋଜନାର ଅଫିସିଆଲ ସାଇଟ୍କେ ମୁଇଁ ଓପନ୍ କରିଦେଇଛେଁ। ତ ଆପଣମାନେ ବି ସୁଭଦ୍ରା ଯୋଜନାର ଅଫିସିଆଲ ସାଇଟ୍କେ ଓପନ୍ କରିଦେବେ। ଆଉ ଆପଣମାନଙ୍କୁ ଦେଖେଇ ଯାଉଛେଁ, ଦେଖୁନ୍, ଇ ଜାଗାନ ଯେନ୍ ରାଇଟ୍ କର୍ଣ୍ଣର ନ ଅଛେ, ଆବେଦନର ସ୍ଥିତି, ମୁଇଁ ମାର୍କ କରିଦଉଛେଁ, ଆପଣମାନଙ୍କୁ ସୁବିଧା ହେବା। ଦେଖୁନ୍, ରାଇଟ୍ କର୍ଣ୍ଣର ନେ ଯେନ୍ ଆବେଦନର ସ୍ଥିତି ଲେଖା ହେଇଛେ, ସେ ଜାଗାନ ଆପଣମାନେ ଯେନ୍ ଦେଖୁନ୍ ମାର୍କ କରିଦେ, ସେ ଜାଗାନ ଆପଣମାନେ କ୍ଲିକ୍ କରବେ। ତ ଚାଲୁନ୍ କ୍ଲିକ୍ କରିଦେମା। ଯେନ୍ତା କ୍ଲିକ୍ କରିଦେମା କି ଆପଣମାନଙ୍କର ସାମ୍ନାରେ ଫେର୍ ଗୁଟେ ନୂଆ ପେଜ୍ ଖୁଲିକିରି ଆସିଯିବା। ଦେଖୁନ୍, ଇ ଜାଗାନ ଲେଖା ହେଇଛେ ନାଗରିକ ଲଗଇନ୍। ତ ଆପଣମାନେ ଯେନ୍ ଆଧାର ନମ୍ବର ଯେନ୍ ଲେଖା ହେଇଛେ, ଇ ଜାଗାନ ନିଜର ନିଜର ଆଧାର ନମ୍ବର ଫିଲ୍ କରିକରି ଇ ଯେନ୍ ଖାଲି ବକ୍ସ ଗୁଟେ ଅଛେ, ଦେଖୁନ୍, ମୁଇଁ ମାର୍କ କରିଦଉଛେଁ, ତାର୍ ଉପରେ ରାଇଟ୍ ଚିହ୍ନା ଲଗେଇ କରି ଆପଣମାନେ ଲଗଇନ୍ ଉପରେ କ୍ଲିକ୍ କରିଦେବେ। ତ ମୁଇଁ ମୋର୍ ଆଧାର ନମ୍ବର ଫିଲ୍ କରିକରି ଖାଲି ବକ୍ସ ଉପରେ କ୍ଲିକ୍ କରିକରି ଲଗଇନ୍ ଉପରେ କ୍ଲିକ୍ କରୁଛେଁ। ଦେଖିପାରୁଥିବେ, ମୋର୍ e-KYC ସ୍ଥିତି କମ୍ପ୍ଲିଟ୍ ଅଛେ, ବାୟୋମେଟ୍ରିକ୍ ଯେନ୍ e-KYC ପ୍ରକାର ଅଛେ ଆର୍ ସ୍ୱୀକୃତି ସ୍ଥିତି ଏପ୍ରୁଭ୍ ହେଇଛେ। ତ ଇ ପ୍ରକାରେ ଆପଣମାନେ ବି ନିଜର ନିଜର ଆବେଦନ ସ୍ଥିତି ଯାଞ୍ଚ କରିପାରବେ। ତାରପରେ ଆଉ ଗୁଟେ ହିସାବେ ବି ଆପଣମାନଙ୍କର ନାଁ ଆସିଛେ କି ନାଇଁ ଆସିଛେ ଜାନିପାରବେ। ଦେଖୁନ୍, ଆପଣମାନେ ଇ ଜାଗାନ ସ୍କ୍ରୋଲ୍ କରି କରି ତଲକେ ଆଇବେ, ଆଉ ଇ ଜାଗାନ ହିତାଧିକାରୀ ତାଲିକା ଯେନ୍ ଅଛେ, ତାର୍ ଉପରେ କ୍ଲିକ୍ କରବେ। ତ ଚାଲୁନ୍ ହିତାଧିକାରୀ ତାଲିକା ଉପରେ କ୍ଲିକ୍ କରିଦେମା। ଯେତେବେଲେ ଆମେ ହିତାଧିକାରୀ ତାଲିକା ଉପରେ କ୍ଲିକ୍ କରିଦେମା, ଆମର୍ ମାନଙ୍କର ସାମ୍ନାକେ ଫେର୍ ଗୁଟେ ପେଜ୍ ଖୁଲିକିରି ପଲେଇ ଆସବା। ଆଉ ଇ ଜାଗାନ ଉପରେ ଦେଖୁନ୍ ଲେଖା ହେଇଛେ ହିତାଧିକାରୀ ଆରୁ ଅସ୍ଥାୟୀ ହିତାଧିକାରୀ। ତ ଆମକୁ ହିତାଧିକାରୀ ତାଲିକା ଦେଖବାର ଅଛେ, ତ ହିତାଧିକାରୀ ତାଲିକା ଉପରେ କ୍ଲିକ୍ କର୍ମା। ଦେଖୁନ୍, ମୁଇଁ ମାର୍କ କରୁଛେ, ଇ ଜାଗା ଆମେ ଯେନ୍ ୟେଲୋ କଲର୍ ଜାଗା, ଇ ଜାଗାନ କ୍ଲିକ୍ କର୍ମା। ୟେଲୋ କଲର୍ ନାଇଁ କରି ଯେନ୍ ହ୍ୱାଇଟ୍ କଲର୍ ଅଛେ, ସେ ଉପରେ କ୍ଲିକ୍ କର୍ମା। ହେଲେ କ୍ଲିକ୍ କରିଦେମା, ଆମର ଚେକ୍ ହେଇଯିବା। ଯେନ୍ ଇ ଜାଗାନ ଆମର ଜିଲ୍ଲା, ବ୍ଲକ୍ ଆର୍ ପଞ୍ଚାୟତ ଦେଇକରି ସିଲେକ୍ଟ କରିଦେମା ବେଲେ ଆମର ହିତାଧିକାରୀ ତାଲିକା ଶୋ କରବା। ତ ଆପଣମାନେ ଏନ୍ତା ବି କରିକରି ନିଜର ନିଜର ନାଁ ଜୁଡ଼ିଛେ କି ନାଇଁ ଜୁଡ଼ିଛେ ଚେକ୍ କରିପାରବେ।